ପଥରେ। ବାଛୁଙ୍ଗାକେ ନିଡା ସିଙ୍ଗିଲାକେ ଗୁହାଲି। କାପିଲାକେ ନିଭୁତା ନୁଡାଲି। ଆଗୋ, ସେମାନେ ସେମାନେ କହୁଛନ୍ ଯେ, ତୁଇ ଗଲେ ଡାଲେ ଡାଲେ ଯିମି ମୁଇଁ ପତରେ, ଆର୍ ବାଘ ଛୁଆକେ ନିମ୍ବିଆ ନ ପୁଆଲେ। ଏଇଟା ପରେ ବାଘ ଛୁଆ। ଢିଲିଆ ମାମୁଁ, ଯେ ସେହି ଚନ୍ଦ୍ରସେନା କହୁଛନ୍ ଯେ ସୀତାଙ୍କୁ ରାବଣ କାହିଁକି ଚୁରେଇ ନେଲା? ତାଙ୍କର ଝିଅ ସୀତା ବୋଲଛନ୍। ନାଇଁ, ସେ ରାବଣଙ୍କର ଝିଅ ସୀତା ନୁହେଁ। ଆରେ, ହେଇଥିବା ଦେଖ, ମୁଇଁ ତ ତାର ପ୍ଲାନ ଗଢ଼ିଛେଁ। ନାଇଁ, ନାଇଁ, ମୋର୍ ବାପା ତ ରାବଣ ନିଶେ ବୋଲଛେ ମୁଇଁ। କେନ୍ତା କରି ହେଇଛେ ଯେ ମୁଇଁ ବତାମି, କହ। ସୀତା କେନୁ ଜନ୍ମ ହେଇଥିଲେ? ସୀତା ଇ ଭୂମିରୁ ଜନ୍ମ ନି ହେଇ। ସୀତା ଯେ କି ମନ୍ଦୋଦରୀଙ୍କର ଗର୍ଭରୁ ଜନ୍ମ ହେଇଥିଲେ। ମନ୍ଦୋଦରୀ ଗର୍ଭରୁ ଯଦି ଜନ୍ମ ହେଲା, ରାବଣର କନ୍ୟା କିଏ? ମନ୍ଦୋଦରୀ। ମନ୍ଦୋଦରୀ? ହଁ। ବୋଇଲେ ରାବଣର ଝି ବଲମି ଯେ, ହେ ମନ୍ଦୋଦରୀ କେନୁ ବହୁତ ଦୁଃଖ କଲା ଯେ ମୁଇଁ ନି ଜାନି ସେଟା। ଠାକୁରେ ଦେଇଥିବେ ହେନ୍ତା ହେଲେ। ନାଇଁ, ନାଇଁ। ଏ ମା, ଶୁଣି ରାଧିକା ଦିଅନ୍ତି ଉତ୍ତର, ଆଜି ଶୁଣି ରାଧିକା ଦିଅନ୍ତି ଉତ୍ତର, ବେଦମତୀ କନ୍ୟା ଗୋ ନାମ ମୋହର, ଆଗୋ ବେଦମତୀ କନ୍ୟା ନାମ ମୋହର। ମୋ ରୂପ ଗୁଣ ଦେଖି ସେ ମୂଢ଼ ରାବଣ, ମଦନ ଉନ୍ନତେ ହେଲା ତାର ମନ। ଆଗୋ ମଦନ ଉନ୍ନତେ ହେଲା ତାର ମନ। ହେଲେ ମୁଇଁ ଜାନି ନ ତାର ଭାବ, ଆରେ ଦେଲି ଅଭିଶାପ ସେ ହେଲେ ମୋର ବାପ। ମୁଇଁ ତ ଦେଲି ଅଭିଶାପ ସେ ହେଲେ ମୋର ବାପ। ଇ ଦେବୀ ଅଂଶ ସୁଲକ୍ଷଣୀ ଚନ୍ଦ୍ରସେନା, ଏ କଥାକୁ ଥାଅ ଜାଣି। ଆଗୋ ସୀତା ହରଣ ରାବଣ ମରଣ, ଏ ମା ସୀତା ହରଣ ରାବଣ ମରଣ, ଦେବତାକୁ ଦେଲେ ବହୁତ କଷଣ। ଇ ଦେବତାକୁ ଦେଲେ ଗୋ ବହୁତ କଷଣ। ନାନା ଋଷିଙ୍କ ନାନା ମତ ହୋଇଛି। ହଏ, ହଏ। ଯାହାକୁ ଯେପରି ଦୃଶ୍ୟ ଦିଶୁଛି ଗୋ, ଶାସ୍ତ୍ରେ କରିଗଲେ ଲେଖା। ଆରେ ମହାଜ୍ଞାନୀବନ୍ତ ବିଶ୍ରବାର ସୁତ, ଦିନେ ମହାଜ୍ଞାନୀବନ୍ତ ବିଶ୍ରବାର ସୁତ, ମୋ ଲାଗି ତା କର୍ମ ବଙ୍କା ଚନ୍ଦ୍ରସେନା, ଧ୍ୱଂସ କଲି ସ୍ୱର୍ଣ୍ଣ ଲଙ୍କା। ଏ ବୁହେନ, ତମର ଦାଦା ତ କହୁଛନ୍ ଯେ ସୀତାଙ୍କୁ ରାବଣ କେନ୍ତା କରି ଚୁରେଇଥିଲା। ଚୁରେଇଥିଲା ବୋଲୁଛନ୍। ଆଗୋ ସୀତା ହରଣ ରାବଣ ମରଣ, ଏ କଥାଟି ବଡ଼ ଗମ୍ୟ। ଏ ମା ସୀତା ହରଣ ରାବଣ ମରଣ, ଏ କଥାଟି ବଡ଼ ଗମ୍ୟ। ଆରେ କେଉଁ ପୁରାଣରେ ଏ କଥା ରହିଛି? ହେଲେ କେଉଁ ପୁରାଣରେ କଥା ରହିଛି? ଆଜି ଦେବ ତହିଁର ପ୍ରମାଣ ଚନ୍ଦ୍ରସେନ, ଶୁଣିବେ ପଣ୍ଡିତ ଜନ। ରାବଣ ସୀତାଙ୍କୁ କାହିଁକି ଚୁରେଇ ନେଇଥିଲା? ଆର୍ କେନ୍ ପୁରାଣର କଥା? ଆଜି ତମେ ସଭାରେ ଟିକେ କହ। ତାହେଲେ ପୁରାଣ ନି ଜାନିକରି ତୁଇ ପଚରୁଛୁ ବୋଲଛୁ ମତେ ତ। ତାହେଲେ କେନ୍ ପୁରାଣର କଥା ଯେ ଶୁନ୍। କହ। ଆର୍ ତୁଇ କହୁଥିଲୁ ଯେ ମନ୍ଦୋଦରୀ ଗର୍ଭରୁ ଜନ୍ମ ହେବାରଟା ସତ୍। ହଁ। ହେଲେ ରାବଣ ମୋର ବୁଆ ନି ସେ ବୋଲୁଥିଲୁ। ନାଇଁ। ତୋର ବୁଆ ହଉଛେ ଅକ୍ରିୟ ଋଷି ନି କେଁ? ହଁ। ତାଙ୍କର ରକ୍ତରୁ ତୁଇ ଜନ୍ମ ହେଇଥିଲୁ। ହଁ, ତାଙ୍କର ରକ୍ତରୁ ମୁଇଁ ଜନ୍ମ ହେଇଛେ। ଆରେ ଯାର ରକ୍ତରୁ ଜନ୍ମ ହେଲା, ମୁଇଁ କେନ୍ତା ଇହାଦେ ବୋଇଲି ପବନ ପିତା ବୋଇଲି? ମୁଇଁ ପବନର ଗର୍ଭରୁ ଜନ୍ମ ହେଇଥିଲି ଭାଇ ହନୁମାନ। ମୁଇଁ ତ ଶିବଙ୍କର ପୁଅ। ଶିବଙ୍କର ପୁଅ। ପବନ ଯେହେତୁ ସାହାଯ୍ୟ କରିଥିଲା ବୋଇଲେ, ସେ ଯେହେତୁ ରାବଣ ନେଇଥିଲା ବୋଇଲେ ରାବଣର ଝିଅ ବୋଲମି କି ନି ବୋଲମି? ସେଟା ପାଲିତ ବାପା। ଆରେ ଶୁନ୍, ତୁଇ କାଏଁ ଥିର୍ ଲାଗି ରାବଣ ତୋକେ ଚୁରେଇଥିଲା ଯେ? କାହିଁକି? ଆଗୋ ଚନ୍ଦ୍ରସେନା ବୋଲେ ନାରୀ ରତନ, ଚନ୍ଦ୍ରସେନା ବୋଲେ ନାରୀ ରତନ, ଏ କଥା ଲେଖା ଅଛି ରାସ ରାମାୟଣ। ଏ ମା, ରାସ ରାମାୟଣ ବୋଲି ଗୁଟେ ରାମାୟଣ ଅଛେ? କେତେଟା ରାମାୟଣ ଅଛେ ତୁଇ ଗନି ନି ପାରୁ। ରାସ ରାମାୟଣକେ ପଢବୁ ଯେ ରାବଣ କାଏଁଥିର୍ ଲାଗି ଚୁରେଇଥିଲା ଯେ ଜାନବୁ। ସତେ? ଆଗୋ, ଏ କଥା ଲେଖା ଅଛି ରାସ ରାମାୟଣ। ଯେତେବେଲେ ରାବଣ ପାମର ଦିଗ୍ବିଜୟ କଲା ମିଥିଲାପୁର, ହଁ। ତୁମେ ବସୁଧାରେ ଥିଲ ଥଇଣ ବିମାନ ଗୋ, ସେ ମୂଢ଼ ରାବଣ କାଁ କଲା? ଇ ମହିକୁ ଦେଲା ଅନାଇ ପ୍ରିୟ ସହି, ତୁଇ ଶୁଣୁଥାଅ ମନ ଦେଇ। ଆଗୋ, ସେ ସମୟେ ତାର ରେତ ଖସିଲା, ସେ ସମୟେ ତାର ରେତ ଖସିଲା, ଆସିଣ ତୋ ଅଙ୍ଗେ ମିଲନ ହେଲା, ଆସିଣ ତୋ ଅଙ୍ଗେ ମିଲନ ହେଲା, ଏ କଥା ନ ଜାଣଇ ଦଶାନନ। ତାପରେ? ତାର ବୀର୍ଯ୍ୟ ଆସି ହେଲା ମିଲନ। ଆଗୋ, ପୂର୍ବ ଶାପ୍ୟ ରହିଥିଲା, ତେଣୁ କରି ସେହି ଗୋ ଯତୀ ରୂପ ହୋଇ, ତେଣୁ କରି ସେହି ଯତୀ ରୂପ ହୋଇ ତୁମକୁ ହରଣ କଲା ରାଜବାଲା। କିଏ ଲେଖିଥିଲା? ଇଟା ଜୟଦେବ ତ ଲେଖିଲା। ଜୟଦେବ ଗୁରୁକେ ବି କମ୍ ଗୁରୁ ଯଦି ବୋଲବୁ, ପାଖେ ଇଟା ଭେଲୁଆ ମୁଇଁ ତାର ଘର। ହଁ, ହଁ, ଜାଣିଛେ, ଜାଣିଛେ। ବହୁତ ଥର ଯାଇଛେ ତାର ଘରକେ ମୁଇଁ। ସେମାନେ ତ ସୃଜନା ଗୁରୁ। ହଁ। ତାଙ୍କର ଗାୟନ ମଧ୍ୟ ଗାଇକରି ଆମେ ମଧ୍ୟ ବିଖ୍ୟାତ କରୁଛୁ। ହଁ। ହେ କି ନିନିର ଦାଦା, ହଁ। ଆଜି ତମେ ଗୋଷ୍ଠକୁ ଯିବ? ତାହେଲେ ଗୋଷ୍ଠକୁ ଯିବାର ଅଛି। ଆଗ ଆହା ରସିଆ ନାଗର, ଏ ମା ଆହା ରସିଆ ନାଗର, ତମକୁ ଗୋଷ୍ଠ ଯିବା ଲାଗି ମନା ମୋହର ଗୋ ଢିଲା କୁର୍ତ୍ତା ଫେରା ଚାଦର। ଆଁ? ତମକୁ ଗୋଷ୍ଠ ଯିବା ଲାଗି ମନା ମୋହର ମା ଢିଲା କୁର୍ତ୍ତା ଫେରା ଚାଦର। ଏ ଆହା ରାଧା ଗୋରୀ ମୋର। ହଁ, ହଁ। ଆହା ରାଧା ଗୋରୀ ମୋର। ହଏ, ହଏ। ଇ ଗୋଷ୍ଠ ଯିବା ଲାଗି ମନା ନେଇ କର ମୋର ରିବିନ ଫିତା ଡିସ୍କୋ ଲଭର। କାଁ ବଏଲ? ତୁଇ ଗୋଷ୍ଠ ଯିବା ଲାଗି ମନା ନେଇ କର ରେ ରିବିନ ଫିତା ଡିସ୍କୋ ଲଭର। ଆଗ ଯଦି ଯିବ ଗୋ ଗୋଷ୍ଠର ନାଥ ନେଇ ଯମତେ ସଙ୍ଗର। ଯିବାଲେ ମୋର ରେ ରାଧା ଢାଲି ଦେ ଟିକେ ଅନ୍ତର। ଏ ମା ଯଦି ଯିବ ଗୋ ଗୋଷ୍ଠର ନାଥ ନେଇ ଯମତେ ସଙ୍ଗର। କୁଚି କୁଚି ବାଲେ ମୋର ଗୋ ରାଧା ଢାଲି ଦେ ଟିକେ ଅନ୍ତର। ଲହରୀ ବେଣୀଥି ଝୁଲାରି କାନିଥି, ଲହରୀ ବେଣୀଥି ଝୁଲାରି କାନିଥି, ମନ ମୋର କଲବଲ ଗୋ ମୋର ନୂଆ ନାଗର। ତମକେ ଖୁଆତି ପାନ ପତର, ତମକେ ଖୁଆତି ପାନ ପତର ଗୋ ଗୋଷ୍ଠ ଯିବାର କେ ମନା। ଏ ତୋତେ ପିଆତି କୁସାରି ପନାରେ ରସ ନାଇଁ କର ମନା। କାଁ ବଏଲ? ତୋର ଗାଲେ ଗୁଟେ ଦେତି ମାରେ ରସ ନାଇଁ କର ମନା। ମା, ବୁଢ଼ାଟା ବୋଲବ ଏଟା। ବୁଢ଼ା ହେଲେ କାଁ କରବୁ? ଭାତ ଖାଉଛେ ନ। ଯେ କେନ୍ ନାରୀ ଏନ୍ତାଟା କେନ୍ ମାଝି ଚୁମା ଦେ ହେବା ବୁହେ? କିଏ ଚୁମା ଦେ ହେବା? କାଁ ହେଲା ଯେ ବସନ ଇ ଗୁଚକା ଗୁଚକା ମେଛା କୁଚି ହେସି କାଁ ଯେ? ଯେ ମେଛାକେ ଡର ଲାଗ୍ସି କେଁ? ମତେ ନି ଲାଗେ। ଆରେ, କାଲ ସକାଲେ ବୋଲବୁ ବୋଲେ ସେଭିଂ ହେଇ ଦେମି। ଆଗ ତମକେ ପିଆତୁ କୁସାରି ପନା ଗୋ ଗୋଷ୍ଠ ଯିବାର କେ ମନା। ମୋର ଗାଲେ ଗୁଟେ ଦେ ତ ଚୁମା, ମୋର ଗାଲେ ଗୁଟେ ଦେବ ଚୁମା ଗୋ ଗୋଷ୍ଠ ଯିବାର କେ ମନା। ଆଗୋ ଚନ୍ଦ୍ରସେନା ବୋଲେ, ଆଗୋ ରାଧିକା, ମତେ ଅନ୍ନ ଆଣି ଦିଅ, ଭୁଞ୍ଜିବି ଏକା। ଏ ମା ଶୁଣି ରାଧିକା ଅନ୍ନ ଦେଲାଣି, ଶୁଣି ରାଧିକା ଅନ୍ନ ଦେଲାଣି। ଆଗୋ ତାମୁଲ ଝରି ଦିଅ ଗୋ ପାଣି। ଆଗୋ ରାଧା ଆଣି ଦେଲେ ତାମୁଲ ପାଣି। ଧର ଗୋ ସତୀ ଘଟିଆ, ଇଟା ଖ, ଆର୍ ତମର ଗୋଷ୍ଠକେ ଯ। କାଁ ହେଲା? ହଁ, ଯେ କାଁ ହେଲା? କାଁ ବଏଲା? ସୁନ୍ଦରୀ ଯେ, ସୁନ୍ଦରୀ ରାଧା ହଉ କି ଗନ୍ଧରୀ ରାଧା ହଉ, ମୋରଟା ମତେ ବନେ। ଆରେ। କାଣା ଗୋ? ହେ କାଁ ବୋଇଲେ? ମା, ହେ ଢୁଲିଆ ଆର୍ ତମର ନନୀ କାଁ ବୋଇଲେ ଯେ? କାଁ ବୋଇଲେ ଶୁନଲୁ କି ନି? କାଁ ବୋଇଲେ ବୋଲଛେ? କାଁ ବୋଇଲେ ବୋଲଛେ ଆର୍ କାଁ? କାଁ ବୋଇଲେ ବୋଲଛେ ଆର୍ କାଁ? ମା, ଦେଖ ତ ଇ ମନୁଷ୍ୟର ରାଗ। ଆରେ ପତି ସମ୍ମାନ କେନ୍ତା କରି ଦିଆ ହେସି, ଘଏତାକେ କେନ୍ତା କରି ଗୋଡ଼ୁ ଧରା ଯାଏସି, କେନ୍ତା କରି ମୁଡ଼ିଆ ମରା ହେସି, ତୋର ମା ବୁଆ ଏନ୍ତା ଶିଖେଇଛ? ବୋଇଲେ? ଶିଷ୍ଟାଚାର ଜଣା ନାଇଁ ନ? ମା, ଶିଷ୍ଟାଚାର ବୋଇଲେ? ଡିସିପ୍ଲିନ ଜଣା ନାଇଁ ନ? ମା, ଡିସିପ୍ଲିନ ବୋଇଲେ? ମା, ଦେଖ ତ ଗୋ ମନୁଷ୍ୟର ରାଗ। ଢୁଲିଆ ଗୋ, ମୁଇଁ ଯେନ୍ ଦିନୁ ଖଟି ଆସଲି ରଙ୍ଗ ଘରକେ ଗୋ, ଧନ୍ ମୋର୍ ଦୁଇଟା ଛାତି ଯେ ଖଟାପନା ଯାଉଛେ। ଖ, ଇ ମେହେଜିର ଖାଲି ଦୁଇଟା ଅଛେ ନ, ବାକି ମେହେଜିର ଗୁଟେ ଗୁଟେ ନ, ତୋରଟା ଖାଲି ଯୁଡ଼େ। ଆଗ, ମୁଇଁ ଯେନ୍ ଦିନୁ ଖଟି ଆସଲି, ଇ ଦୁହି ଭାଇ ବହିନ ମିଶିକରି ମତେ ଯେନ୍ତା କରିଦେଛନ୍ ଯେ କହେଲେ କାଣା ଅଛେ? ଓ, ଦୁହି ଭାଇ ବହିନ ମିଶିକରି ତେଲି ଘର ଘରାନ ପେରେଇ ଦଉଛେ, ଗଦେଇ ହେଇଯାଉଛେ, ଇ ତେଲି ଘର ଘରାତି ପେରେଇ ଦଉଛେ। ତମେ ଏନ୍ତା କଥାବାର୍ତ୍ତା କହେଲେ ମୋର୍ ମା ଘରକେ ମୁଇଁ ପଲାମି। ଭାଗ, ଯା ପଲା, ଯା ଭାଗ। ସତେ ପଲଉଛେ। ଯା ଭାଗ, ଭାଗ। ଭାଗୁ। ଭାଗି ଯିବା ରେ। ଭାଗୁ। ଭାଗି ମାହାତି କି ଜାନି କି ମରି। ଖେତ ଖୋଲା କେ ଜାନି। ଯା, ଭାଗ। ଭାଗି ଯିବା ରେ ବେଟା। ଓ, ଭାଗୁ। ଆସନ୍, ଆସନ୍, ମେହାଜି ମାନେ ଆସନ୍। କେନ୍ ମେହାଜି ପଲାବା ରେ? ହେ, ପଲାଇ। ମେହାଜି ମାନେ ହେ ବାରି। ମେହାଜି ମାନେ ଡରରେ କରସନ୍, ତୁଇ ନି ଜାନବାର୍ ତେନ୍। କେନ୍ତା? ମେହାଜି କି ଚଟକନି କି ବିଧେ କି ଗାଲି ବଦେ ଦେବୁ କି ନି? ହଁ। କ ତାର୍ ଘଏତାର୍ ଆଗଲେ ଏନ୍ତା ସେକେ ହେଇଦେବେ ନି କନ। କାଁ ବଲବା? ଆଗୋ ତାର୍ ବା। ମତେ ଏନ୍ତା କଲ। ହଁ। ମୁଇଁ ଥରେ ମୋର୍ ମା ଘରକେ ଗଲେ ଆର୍ ମୁଇଁ ନି ଆସେ। ହଁ। ଯା ବଲବୁ କି ନି? ହଁ। ଖଣ୍ଡେ ଦୂର ଗଲା ବାଗିର୍ କରବେ। ହଁ। ଫେର୍ ଏନ୍ତା ଡୁଙ୍ଗବେ, ବୁଆ, ହଁ। ମୋର୍ ଘଏତା ମତେ ଫିରାବେ କି ନି ଗା? ହେଁ? ମୋର୍ ଘଏତା ମତେ ଫିରାବେ କି ନି ଗା? ହଏ, ମୁଇଁ ପରା ଇନୁ ଡୁଙ୍ଗୁଛେ ଯେ ମୋର୍ ଘଏତା ଫିରାବେ କି ନି ବୋଲି। ଦେଖଲୁ, ମେହାଜି ପଲାଲା। ସତେ ପଲେଇ ଯିବା। ହଁ, ପଲେଇ ଯିବା। କା ମୋର୍ ମା ଘରକେ ମୁଇଁ ଯିମି? କାହିଁ ଯିବୁ? ମୋର୍ ମା ଘରେ ତ ଦେଲେ ନାରୀ ହେଲେ ପାରି। ହଁ। ମୋର୍ ମା ଘରକେ କାହିଁ ଯିମି? କାହିଁ ଯିବୁ? ଆଜି ସଭା ମଧ୍ୟରେ ତମକୁ ଦୁଇ ଭାଇ ବହିନକେ ଫସେଇ ଦେମି। କେଡ଼େ ଫାସ୍ ଧରିଛୁ ଦେଖ, ଫସେଇ ଦଉଛୁ ଯେ। ଆଜ୍ ଯାଉଛେ ଯମୁନାର ପାନି ବୁଡ଼ି ମରମି ଆର୍ ଦୁଇ ଭାଇ ବହିନକେ ବନ୍ଧେଇ ଦେମି। ଯା ବୁଡ଼ି ମର ଯା। ଯା ବୁଡ଼ି ମର। ବେଟା ବୁଡ଼ି ମର, ମରିଯିବା। କେ ବୁଡ଼ି ମରବା? ତ ବେଳା ହଉଛୁ, କେଡ଼େ ଥଣ୍ଡା ଲାଗଲା ନ। ଏ ଇହାଦେ ଯମୁନାର ପାନି କେ ଯିବା। ଏ ପରେ ଯମୁନାର ପାନି ବୁଡ଼ି ମରବା। ଏ ବୁଆ, ପାଦେ କେ ସମି ଦେଖବା ଫେର୍। ଏ ବୁଆ, କନ କନେ ଯାଉଛେ ଶୀତ ବଲବା। ଏ ପାନି କେ ସମୁଛେ। ସତେ ପଲାବା। ବଢ଼ିଆ। ଏ ବଢ଼ିଆଟା ଗୋ। ବଢ଼ିଆ ବାଜି ପତ୍ରା ର ଫିର ଆସି ର। ରାଧେ। ତୋର ଦା ପଲା ନାମେ ପଲାମା। କେନ କେ? ଇହାଦେ କାଁ ଥି ରାଧେ ଗୋ? ଏନ୍ତା କଥାବାର୍ତ୍ତା ଥି କିଏ ରହେବା ଗୋ? କେନ୍ତା ହେଲା ରେ? ମୁଇଁ ନି ରହେ। ହେଁ? ଆଗୋ ରାଧେ। ରାଧେ। ଆଗୋ ରାଧେ। ଆଗୋ, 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 ତମକେ ଜୁହାର କରମି, ନି ପଲ। କେ ଜୁହାର କଲା? କେତେବେଲେ? କେତେବେଲେ ଜୁହାର କଲି? ଜୁହାର ନି କରି। ହଁ, ଏନ୍ତା ବାଡ଼ି ପଡ଼ିଗଲା, ଏ ବାଡ଼ି ପଡ଼ିଗଲା କି ନି, ବାଡ଼ି ପେଟି। ହେଁ? ଆଗୋ ରାଧେ, ମେହାଜି ମୁନସର ଭାବ ସବୁଦିନେ ଥିବ। ଏନ୍ତା କଥାକେ ଧରବ ଯେ ଆମର ଘର ଚଲବା? ହେ ନନୀ ସାମନେ ତମକେ ପଦେ ନି କହେମି ବଏଲେ, ହେ ନନୀ ମତେ କାଁ ବଲବା? ମେହାଜି ବୁଧିଆ ନି ବଲେ? ଆମେ ନି ରହୁଁ। ଆଗୋ ରାଧେ, ଆରେ କାହିଁ ଛାଡ଼ି ଯିବ ମତେ ରାଧିକେ ଗୋ, କାହିଁ ଛାଡ଼ି ଯିବ ମତେ ରାଧିକେ ଗୋ, ଘନେ ଦେଖିଲେ ତୋତେ, ଥନେ ନି ଦେଖିଲେ ତୋତେ, ଥନେ ନି ଦେଖିଲେ ତୋତେ। ଆଗୋ ରାଧେ। ଆଗୋ କନିଆ। ଏ ବୁଆ, ବାଏଁ ବାଏଁ ଲାଗ୍ସି ମତେ ରାଧିକେ ଗୋ, କାହିଁ ଛାଡ଼ି ଯିବ ମତେ ରାଧିକେ ଗୋ। ଆମେ ଯେତେ ଭୋର୍ ତାଲେ ବି ମୁଇଁ ନି ରହେ। ଆଗୋ ରାଧେ। ଆଗୋ ଚିରି ହେବା। ସବୁଦିନଟା କେନ୍ତା କରି ଚିରି ହେବା? ଆଗୋ ତୁଇ ମୋର୍ ଜୀବ ଜୀବନ ଗୋ, ତୁଇ ମୋର୍ ବାସ ଚନ୍ଦନ। ତୁଇ ମୋର୍ ଜୀବ ଜୀବନ ଗୋ, ତୁଇ ମୋର୍ ବାସ ଚନ୍ଦନ। ଜଲର ବିନା ମିନ କେନେ, ଜଲର ବିନା ମିନ କେନେ, ଜଲର ବିନା ମିନ କେନେ। ବଞ୍ଚି ରହିବା ଜଗତେ ରାଧିକେ ଗୋ, କାହିଁ ଛାଡ଼ି ଯିବ ମତେ ରାଧିକେ। ଇହାଦେ ତମେ ଯେତେ ଭୁର୍ତାଲେ ବି ଆର୍ ମୁଇଁ ନି ଭୁର୍ତେନ। କାଁ କରବ? ଏନ୍ତା କଥା କହେଲେ କିଏ ରହେବା କି, କିଏ ମାନବା ଗୋ? ମୁଇଁ କାନ୍ଦମି ଏକା। ଆଗୋ ରାଧେ, ନି କାନ୍ଦବ। ତମେ କାନ୍ଦସ ଯେ ଗୋ, ତମର ଆଗାରେ ଯେତେ ପାଏନ୍ ନି ବାହାରେ, ମୋର ଖାଟ ତଲେ ହେତେ ଗଦେ। ଆଗୋ ହସ ଟିକେ। ମା, ଏନ୍ତା କଥାବାର୍ତ୍ତା ଥି କେନ୍ ଲୋକ୍ ମେହାଜି କେ ହସା ଲାଗବା ଯେ, କେନ୍ ଲୋକ୍ ମେହାଜି ହସବା? ନି ହସ। ଆମକୁ ଏନ୍ତା ଥି ହସା ଲାଗେନି ଆର୍ ଆମେ ହସୁନି। ମୁଟେ ନି ହସ। କେଭେ ନି ହସ। ଆମେ ନି ହସୁ। ମୁଇଁ ଯେତେ ଭୁରତାଲେ ନି ହସ। ଆମେ ନି ହସୁ। ନି ହସନ ପରେ। ଏ ବାବୁ ଶୁନ ତ, ନି ହସ ବୁଝ। ନି ହସ ତ। ହସି ଦେଲେ କଥା ନ ଶୁଣିବା। ହସା ହସି କରନି। ନି ହସ, ଶୁନ, ମୋର୍ କଥାଟେ ଶୁନ। ମୁଟେ ନି ହସବ, କିଏ ନି ହସବ। ଯଦି ହସଲେ ଏକା ଖରାପ ହେଇଯିବା। ଆଗୋ ଶୁନ, ବଡ଼ ବେଲେ ସିନା ତମର୍ ନ ମୁଇଁ ଝାମେଲାଟେ ଲାଗିଗଲି, ମୁଇଁ ଛୋଟ୍ଟେ ଥିଲି, ରଙ୍ଗୁଥାଏଁ ତେଲ୍। ଓହୋ। ଯେ ମୋର୍ ଦଦା ଗୁଟେ ସେତେବେଲେ ମୋର୍ ନୁ ବଡ଼ଟା ବିହା ହେଇଥିଲା ନ। ତମର ବଡ଼ଟା? ହଏ, ହଏ। ହଁ, ହଁ, ହଁ। ଯେ ମୋର୍ ଦଦା ଟିକେ ଡ୍ରିଙ୍କ ବାଲା। ଆଉ ଡ୍ରିଙ୍କ ବାଲା ବେଲେ କାଣା ହୋ? ଦୁଇ ଚାର୍ ପାକେଟ୍ ନି ପିଇଲେ ଡେଲି ନି ଚଲେ। ହଁ, ପିସି ନି ବୋଲତୁ, ଡ୍ରିଙ୍କ ଫ୍ରିଙ୍କ। ପିଇ କରି ଆଏଲା ଯେ ମୁଇଁ ଦେଖୁଛେଁ। ମୋର୍ ଦଦା କେନ୍ତା କରବା ଗା ବୋଇଲି। ହଁ। ଯେତେବେଲେ ଦୁଇ ଚାର୍ ପାକେଟ୍ ପିଇ କରି ଆଏଲା, ହଁ। ମୋର୍ ବହୁ ଭାତ୍ ଦିଟା ବଢ଼େଇ ଦେଲି। ଯେନ୍ତା ମୋର୍ ଦଦା ଖାଇ ବସଲା, ମୋର୍ ବହୁ ପାସ୍କେ ଗଲେ ଯେ ମୋର୍ ବହୁ ଟିକେ ଦାଁତ୍ରି ବାଗିରଟା। ହଁ। ମୋର୍ ଦଦାର୍ ପାସ୍କେ ଗଲେ ଆରୁ କହି ଯାଇଥିଲ ଗୋ ମୋର୍ ଦଦା ବୋଇଲେ। ଦୁଇ ଗରସା ଭାତ୍ ଖାଇଥାଏ ମୋର୍ ଦଦା। ଉଠି ଆଏଲା ଆର୍ ମୋର୍ ବହୁର୍ ସାଙ୍ଗେ ଲାଗଲେ ଯେ, ଲାଗଲେ ଯେ, ଲାଗଲେ ଯେ, ଲାଗଲେ ଯେ। ସକାଲ ପାଇଗଲା। ସକାଲ ପାଇଗଲା। ନି ହସ। ଏ ମା, ପଦ୍ମମୁଖୀ ରାଧା ଯା ବଇଲେ। ଆଗ ତାଙ୍କର ଖପରା ଭାରକୁ ସଜାଡ଼ି ଦେଲେ। ଯାଅ ପ୍ରାଣନାଥ ବୋଲି ବଇଲେ, କାନ୍ଧରେ ବୁହାଇ ଦେଲେ। ଆଗ ନିନି ଦାଦା, ତମେ ନିଶି ଶେଷ ହେଲେ ଆସିବଟି ଭଲେ ନିନି ଦାଦା ସତୀ ଘଟିଆ ଗୋ। ଆମେ ରହିଥିମୁ ଜାଗରାଣୀ ନିନି ଦାଦା ଗୋ। ନନୀ, ତୋର ବହୁକେ ପାଇଲୁ। ଯାହିଁ ଗଲେ ତାହିଁ ଯିବୁ, ହେଁ? ଗାଧି ଗଲେ ଗାଧି ଯିବୁ, ଲାଟ୍ରିନ୍ ଗଲେ ଲାଟ୍ରିନ୍ ଯିବୁ, ଝାଡ଼ା ଗଲେ ଝାଡ଼ା ଯିବୁ, ଟାଟି ଗଲେ ଟାଟି ଯିବୁ, କେତେବେଳେ ଛାଡ଼ବୁ ନି, ହେଁ? ହଁ, ହଁ। ମୁଇଁ ଯାଉଛେଁ, ହେଁ? ଗଲା ସଲା ବେଲେ ମୋର୍ ଗୁରୁ ନାଁ ଗୁଟେ ଶୁନିଥ। ତମର ଗୁରୁ କେନ୍ତା ନାଁ ଗୁଟେ ଯେ ଶୁନ। କାଁ ତମର ଗୁରୁ ନାଁ? ଆ ଶୁଣ ସୁଜ୍ଞଜନ ଦେୟ ମନ, ଏବେ କହିବି ମୋର୍ ଗୁରୁଙ୍କର ନାମ। କହିଦିଅ, କହିଦିଅ, କହିଦିଅ। ଆଗୋ ଉଷବରିଆ ଯେ ଗୁରୁ ମୋହର। କିଏ, କିଏ? ଉଷବରିଆ ଯେ ଗୁରୁ ମୋହର। ତମର ଗୁରୁ ନାଁ ଉଷ? ଆର୍ ତାର ଭାଇର ନାଁ କଷା। ଉଷ କଷା ବୋଲି ଯୁଡ଼େ ଭାଇ ମାନେ। ମା, କାଁ ଲୋକ୍ ଏମାନେ, ବଢ଼ିଆ ଲୋକ୍? ବିଞ୍ଝାଲ ଲୋକ୍। ମା, ଉଷ କଷା ବୋଲି ଦୁଇଟା ଭାଇ ଯେ, ଉଷ କଷା ଦୁଇ ଭାଇ କାଏଁଥି ଲାଗ୍ସି? କାଏଁଥି ଲାଗ୍ସି ନି ବୋଲବୁ ଉଷକେ। ଉଷ ତୋର କାଏଁଥି ଲାଗବା କହେମି? କାଏଁଥି? ତୋର ମୁଡ୍ ଦୁଖାଥି ଲାଗବା, ତୋର କାନ୍ ଦୁଖାଥି ଲାଗବା, ତୋର ଆଁଖ୍ ଦୁଖାଥି ଲାଗବା, ତୋର ବେଙ୍କ୍ ଦୁଖାଥି ଲାଗବା, ତୋର ମାସକେ ମାସ ପେନ୍ ନି ଦୁଖୁଛେ, ହେତି ବି ମୋର୍ ଗୁରୁ ଲାଗବା। ନି ଦୁଖାବାର ଗୋ। ଆଗୋ ଉଷ ବରିହା ଯେ ଗୁରୁ ମୋହର। ଆରେ ଉଷ ବରିହା ଯେ ଗୁରୁ ତୁମ୍ହର। କିଛି ନ ଜାଣନ୍ତି ଅଜ୍ଞାନ ଛାର। ନ ଧର ଦୋଷ ତାଙ୍କର। ଦେ। ଥାନା ତାର ଦେଓଗାଁ ହୋ, ଜିଲ୍ଲା ବଲାଙ୍ଗୀର। ଥାନା ତାର ଦେଓଗାଁ ହୋ, ଜିଲ୍ଲା ବଲାଙ୍ଗୀର। ସତୀଘାଟେ ତାଙ୍କର ଘର। ଆହା, ଗୁରୁଙ୍କ ନାମ କଲି ସମାପ୍ତ। ଏଣିକି ଶୁଣ ଗୋ ମୋର ଜାତକ। କହିଦିଅ, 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 କହିଦିଅ। ଅଭିମନ୍ୟୁ ବୋଲି ନାମ ମୋହର। ଆରେ ଅଭିମନ୍ୟୁ ବୋଲି ନାମ ତୁମ୍ହର। ଜାତିରେ ମୁଇଁ ଅଟେ ମେହେର, ସତୀଘାଟେ ମୋର ଘର। ଥାନା ମୋର ଦେଓଗାଁ, ଜିଲ୍ଲା ବଲାଙ୍ଗୀର, ସୁଜନେ, ସୁଜନେ। ଆଚ୍ଛା। ଆଜ୍ଞା, ଦୋଷ ଥିଲେ କ୍ଷମା କର ହେ ସୁଜନେ। ହସ୍ତେ ଧରି କେନ୍ଦୁ ବାରି ଯେ ମୁଖେ ପାରଇ ଶିରୁଳି। ଚନ୍ଦ୍ରସେନା ବୀର ଯାଉଛି ଚଲି ଗୋ ମା। ହଁ, ହଁ। ତୁମେ ସର୍ବେ ଦେବ ହୁଳହୁଳି। ଏ ମା, ଖଣ୍ଡେ ତୁରୁ ରାଧା ଦେଲେ ବଟାଇ, ଫେରି ଆସଇ, ଫେରି ଆସଇ। ହଏ, ହଏ। ଏ ବୁହେ ରତ୍ନ ପଲଙ୍କରେ ଶୋଇ ଫେରି ଆସଇ। ଆଗ ରତ୍ନ ପଲଙ୍କରେ ଲାଗିଛି ହୀରା, ତଥି ପରେ ମୋତି ମାଣିକ୍ୟ ଝରା। ଯୁବତୀ ହୀରା। ଦେଖ ଲାଗି ରହିଛି ଦୁହୁରା ଯୁବତୀ ହୀରା। ଏ ମା, ବାରି ବାଇଗଣ ବୋଲି ସାଧୁ ଜଣେ, ଲେସୁନ ଧଇଲା କଲି ଗୋ ଯୁଏ ବେଟିଏର କାଲି। ଆଜି ରାଧା ବାଡ଼ି ଆମେ ଯାଉଛୁ ଚାଲି, ମୋର ସଭାର ଜଣେ ସାଧୁ ଜଣେ ହୋ। ଆଜ୍ଞା ପଡ଼ିବା କୃଷ୍ଣଙ୍କର ପାଲି ଆଜ୍ଞା ମାନେ ହୋ।